ଜୁହାର ଦୋସ୍ତ, ମୁଇଁ ପୂଜା, ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ପୂଜା ଫୋର୍ ବ୍ଲଗ୍କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ଆମେ ବି ଭଲ୍ ହେଇକିନା ଅଛୁ। ଦେଖୁନ୍, କେନ୍ତା ଖେଲୁଛନ୍। ଟାଇମ୍ ହେଲା 11:30। ଓକେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କରୁଛନ୍ ଜାନବେ। ପ୍ରଭାସ! ଆ, ଏ ମା। ଫଟୋ, ଫଟୋ ମା, ଆସ। ଫଟୋ, ଫଟୋ, ସବ୍ ଆଦମୀ। Photo, photo. इधर खड़ा रह। ଗୁତେ, ଗୁତେ ନା। ୟା, ପୁରୀ ହଉଛେ ବାପାର୍ ଲାଗି ଗରମା ଗରମ। ୱେଲକମ୍ ରେ। ଆସ୍ତେ ଆସ୍ତେ କୁଦ, ହେଁ? ଆସ୍ତେ କୁଦ। ज्यादा स्पीड नहीं, गिर जाओगे, हाथ टूट जाएगा। ପ୍ରଭାସ। जब टूटेगा ना, तो चिपका लूंगा। तो मेरी पापा मारेगी? हाँ? तो मैं मम्मी को बता दूंगी। ଭିଡିଓ ଗୁଟେ ବନଉଛୁ ନୁ ଆମେ। ଇଆଡ଼େ ଖାଉଛନ୍ ଜନା ବାବା ଗୁଟେ। ଖାଉଛନ୍ ନ। ଛୋଟେ ବାପା ଗୁଟେ ଇଆଡ଼େ ଖାଉଛନ୍ ନ ବସିକରି। ଗରମ ଗରମ। ଗରମ ଗରମ ମୁଇଁ ବନେଇ ଦଉଥିଲି, ଖାଇ ଦଉଛନ୍ ନା ବାପା? ଭିଡିଓ ବନାବାର୍ ଲାଗି ଫୋନ୍ ଗୁଟେ ବି ଦେଇଛନ୍। ହେଥିର୍ ଲାଗି ଲାଇକ୍, ସେୟାର, ସବସ୍କ୍ରାଇବର କରବ ଆମର୍ ଭିଡିଓକେ ନା ବାପା? ଭିଡିଓ ଗୁଟେ ବନା ବୋଲି ଦେସି ମୋର୍ ବୁଆ, ଫୋନ୍ ଦେଖୁଥିସି ବି ଆର୍ ଦେଇ ଦେସି ନ। ନା ବାପା? ହଁ, ହଁ, ହଁ। ହେଇଗଲା, ହେଇଗଲା। ଆଉ ଦୁଇଟା ଅଛେ, ଛାନିଦେମି, ହେତ୍କେ ଖାଇକରି ଜୁଇଁଆ କର୍ମା। ହଁ, ତ ବାପା ଆସିଲେ, ବାପା ଗୁଜେ ଆସିଲେ ଜୁଇଁଆ ଗୁଟେ କରିଦେମା ଖାଇକରି। ବାପା ଗୁଟେ ମାମା ମାଇଁ ଦଉଥିବେ ରେ ପୁଅ, ନି ଖାଉ ଆର୍ ଶୁଇବୁ। ଲଡୁ ଆନି ଦଉଥିବେ ଖାଇବୁ, ଆଉ ଏତ୍କେ ଜୁଇଁଆ କରବୁ। ସବୁ ପୁରୀ ଏନ୍ତା ଫୁଲୁଛେ। ଖତମ୍ ହେଇଗଲା, ଏଇଟା ଲାଷ୍ଟ ବାଲା ପୁରୀ। ଡିଙ୍ଗ ଡିଙ୍ଗ ଡିଙ୍ଗ। ତେଲ୍ ଟିକେ କମ୍ ଅଛେ ନା, ହେଥିର୍ ଲାଗି ଟିକେ କମ୍ ଫୁଲୁଛେ ବେଶୀ, ଆଉ ଟିକେ ତେଲ୍ ଡାଲବାର୍ କଥା। ତେଲ୍ ବି କମ୍ ଅଛେ ନା, ସେଥିର୍ ଲାଗି କମ୍ ଡାଲିଛେଁ। ବାବୁର୍ ଲାଗି ବନେଇ ଦେସି ଡେଲି ଗୁଟେ ଗୁଟେ ନୂଆ ଆଇଟମ୍, ଖାଇବା ଭଲ୍ କରି ବୋଲିକିନା। କଣ ହେଲା ବା? Okay friends, like, share, subscribe କରବେ। ତାର୍ ସାଙ୍ଗେ ହେଇଛେ ଅଣ୍ଡା ତରକାରୀ ପୁରୀ ସାଙ୍ଗେ। ଓକେ, ଆସନ୍ ଖାଏମା ସମସ୍ତେ। ଟେନ୍ ଟେନ୍ ନା ବାପା।